ମଲ୍ଲୀ ଫୁଲ କାଞ୍ଚନ, ହାୟ, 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 ମଲ୍ଲୀ ଫୁଲ କାଞ୍ଚନ, ଉଲ୍ଟି କରି ଖାଏ ଦେଖ ନ, ମଲ୍ଲୀ ଫୁଲ କାଞ୍ଚନ। ହଁ, ମୁଇଁ ମଲ୍ଲୀ ଫୁଲ କାଞ୍ଚନ, ନାଇଁ ମୋର୍ କୁଆଁରୀ ମନ, ମଲ୍ଲୀ ଫୁଲ କାଞ୍ଚନ। କାଞ୍ଚନ ରେ। ଜୟ ମା ସମଲେଇ। ଏଛେନ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ନୂଆ ଅପଡେଟ୍ ଦେଇଛନ୍, ଯାହାର ନାଁ ହେଲା ମଲ୍ଲୀ ଫୁଲ କାଞ୍ଚନ। ଇ ସମ୍ବଲପୁରୀ ଭିଡିଓଟା ବହୁତ ଜଲଦି ଇ ୟୁଟ୍ୟୁବ୍ ଚ୍ୟାନେଲ୍ରେ ଅପଲୋଡ୍ ହେବା। ବହୁତ ସୁନ୍ଦର ଭାବେ ଗାଇଛନ୍ ଭୁବନ ଏଣ୍ଡ ସଞ୍ଜୁ ଇ ସଙ୍ଗକେ। ଆପଣମାନଙ୍କୁ ସମସ୍ତଙ୍କୁ ବହୁତ ଭଲ୍ ଲାଗ୍ବା ବୋଲି ଆମର୍ ଆଶା ହେ। ମଲ୍ଲୀ ଫୁଲ କାଞ୍ଚନ ଇ ନ୍ୟୁ ସମ୍ବଲପୁରୀ ଭିଡିଓଟା ବହୁତ ଜଲଦି ୟୁଟ୍ୟୁବ୍ ଚ୍ୟାନେଲ୍ରେ ଅପଲୋଡ୍ ହେବା। ଆପଣମାନେ ଦେଖବେ ଆଉ ଏନ୍ଜୟ କରବେ। ଆଉ ଏନ୍ତେ ନ୍ୟୁ ସମ୍ବଲପୁରୀ ଅପଡେଟ୍ ଭିଡିଓ ଦେଖବାର୍ ଲାଗି ଚାହୁଁଛନ୍ ବେଲେ ଆମର୍ ଚ୍ୟାନେଲ୍କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ଜୟ ମା ସମଲେଇ।